25ଟା ପ୍ରକୃତି। ବେଶ, ବେଶ। ହଁ, ହଁ, ହଁ। କିଏ ତ ଯାତ୍ରାକେ ମିଠା ଖାଇବା ଲାଗି ଆଇଥିବା, କିଏ ପାପଡ଼ ଖାଇମି ବୋଲୁଥିବା, କିଏ ଗୁପଚୁପ ଖାଇମି ବୋଲୁଥିବା, କିଏ ମଞ୍ଚୁରିଆନ ଖାଇମି ବୋଲୁଥିବା, ଆର୍ କିଏ ଯେ ହେନ୍ତେ ବି ମୁଇଁ ବୁଲି କିନ୍ଦ୍ରି କିରି ଆସମି ବୋଲୁଥିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସବେ ତ ସବୁ ଗୁଟେ ଜିନିଷ ନାଇଁ ହୁଏ। ନାଇଁ ହୁଏ। ବାବୁରେ, ହେନ୍ତା କଥା। ହଁ, ହଁ। ଆରେ ଦେବକୀ ବୋଲୁଛେ ମୋର୍ ପିଲା, ଆରେ ଯଶୋଦା ବୋଲୁଛେ ମୋର୍ ପିଲା ରେ, ଆରେ ଯଶୋଦା ବୋଲୁଛେ ମୋର୍ ପିଲା। ହେଲେ କୃଷ୍ଣ କାର୍ ଲାଗି ଜନ୍ମ? ହଁ। ହେଲେ ମୁଇଁ ରାଧାର ଶିଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆରେ ନବରଙ୍ଗିଆ ନଟବର। ବାବୁରେ, ଥରେ ଦେବକୀ ବାଲା ମୋର୍ ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର୍ ପିଲାକେ ରେ, କେ ନେବ ମୋର୍ ଠାନୁ? ପ୍ରଭାତ ତୀର୍ଥରେ ଦେବକୀ ବାଲା ମୋର୍ ପିଲା କଲା କାହ୍ନୁ। ଯଶୋଦା ବୋଲୁଛେ ମୋର୍ ପିଲାକେ ରେ, କେ ନେବ ମୋର୍ ଠାନୁ? ଆରେ ଇ ସମିଆକେ ନାରଦ ଆଇଲେ, ଇ ସମିଆକେ ନାରଦ ଆଇଲେ ରେ, ଇ ସମିଆକେ ନାରଦ ଆଇଲେ। ବାବୁରେ, ପ୍ରଭାତ ତୀର୍ଥ, ପ୍ରଭାତ ନଦୀକେ ଗୋଟେ ତୀର୍ଥ କରାଗଲା। ବେଶ, ବେଶ। ସେନ୍କେ ବାବୁରେ, ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ବେଶ, ବେଶ। ଯେ ସେ ଜାଗାରେ ମୋର୍ ମା ଦେବକୀ ବି ଅଛେ, ହଁ, ହଁ, ହଁ। ଆର୍ ମୋର୍ ମା ଯଶୋଦା ବି ଅଛେ। ବେଶ। ଯଶୋଦା ବି କହୁଛେ କୃଷ୍ଣ ଦେଖ ତ ହେଟା ମୋର୍ ପିଲା। ଆଚ୍ଛା, ଆଚ୍ଛା। ଆରେ ଦେବକୀ ବୋଲୁଛେ କୃଷ୍ଣ ହେଟା ମୋର୍ ପିଲା। ମୋର୍ ପିଲା। ମୋର୍ ଦୁହି ମା ମାର୍ ଲାଗନି କାଁ? ହଁ, ହଁ, ହଁ। ସେ ବୋଲଛେ ମୋର୍ ପିଲା, ସେ ବୋଲଛେ ମୋର୍ ପିଲା। କେନ୍ତା ହେଲା ପିଲା? ବାବୁରେ, ହଁ, ହଁ। ଯେତେକେ ମାର୍ ଲାଗୁଛନ୍, ଓଏ। ଇ ସମୟକେ ନାରଦ ପହଞ୍ଚି ବୋଲିଆ ର, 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 ର ବୋଲି। ହଁ, ହଁ, ହଁ। ସେ ବୋଲଛେ ମୋର୍ ପିଲା, ସେ ବୋଲଛେ ମୋର୍ ପିଲା। ହଁ, ହଁ। ଏକଚୁଆଲି କାର ପିଲା ଏ କୃଷ୍ଣ ପରୀକ୍ଷା କର୍ମା ବୋଲି। ହଁ, ହଁ। ନାରଦ କେନ୍ତା କରି ପରୀକ୍ଷା କଲେ? ଓଏ। ଆରେ ନାରଦ ବୋଇଲେ ମୋର୍ କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ କ୍ଷୀର ପିଇବାରେ ସେ ବୋଲବା ମୋର୍ ପୁଅ। ନାରଦ ବୋଇଲେ ମୋର୍ କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ କ୍ଷୀର ପିଇବାରେ ସେ ବୋଲବା ମୋର୍ ପୁଅ। ଆରେ ଦେବକୀ ପିଆଲା କ୍ଷୀର ନାଇଁ ଗଲା, ପୁଅ ପୁଅ ବୋଲି କେତେ କହୁଥିଲା, ପୁଅ ପୁଅ ବୋଲି କେତେ କହୁଥିଲା। ବାବୁରେ, ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକିରି ଜନ୍ମ କରିଛେ, ବେଶ, ବେଶ। ସେ ମୋର୍ ପିଲା ବୋଲିକିରି ଗର୍ବ କରିଥିଲା। ହଁ, ହଁ। ଯେନ୍ତା ପିଲା, ସେ ଗର୍ବ ଅହଙ୍କାର ସହି ନି ପାରନ୍ ଭଗବାନ। ହଁ, ହଁ, ହଁ। ସବୁ ସହେସନ୍, ଗର୍ବ ସହି ନି ପାରନ୍। ବେଶ, ବେଶ। ତେଣୁ କରି, ହଁ, ହଁ। ମା, ତୁଇ ଗର୍ବ କରିଥିଲୁ ଆର୍ କୃଷ୍ଣ ମୋର୍ ପିଲା ବୋଲିକିରି ଯେନ୍ କହେଲୁ, ହେଥିର୍ ଲାଗି ତତେ ମୁଇଁ ଛଳନା କରୁଛେଁ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଦେବକୀ ସ୍ତନରୁ ଏକ ବୁନ୍ଦା ବି କ୍ଷୀର ନି ବାହାର କରିଦେଲେ। ବାବୁରେ, ବିରିହିନ୍ ମାର୍କେ କୁଲୁ ଚେପ୍ଟା। ହଁ, ହଁ, ହଁ। ଆରେ ଜନ୍ମ କଲା ମା ସ୍ତନରୁ କ୍ଷୀର ନି ବାହାରଲା, ହଁ, ହଁ। ଜଣେ ପାଲିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କାଏଁ? ନାଇଁ ହୋଇପାରେ। ଇଟା ଗୁଟେ ସମ୍ଭବ କଥା? ନାଇଁ ହୋଏ ପିଲା। ହେଲେ ହେଇଛେ ପିଲା। ହଁ। ଆରେ ରହି ଦହି କରି ଯଶୋଦା କହୁଛେ ମୋର୍ ପିଲା ବୋଲୁଥିନି। ଆରେ ମୋର୍ କ୍ଷୀର ହେଲେ ଇନୁ ଯିବା କାଣେ ଲୁ ଘୋଷା ମୁଇଁ ହେନି। ରହି ଦହି କରି ଯଶୋଦା କହୁଛେ ମୋର୍ ପିଲା ବୋଲୁଥିନି। ମୋର୍ କ୍ଷୀର ହେଲେ ଇନୁ ଯିବା କାଣେ ଲୁ ଘୋଷା ମୁଇଁ ହେନି। ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀର ଯାଇ ଉଠୁଡ଼ା ଉଛଲି ଗଲା ରେ, କ୍ଷୀର ଯାଇ ଉଠୁଡ଼ା ଉଛଲି ଗଲା। ହେ ପ୍ରଭୁ ନାରାୟଣ ଭଗବାନ, ହେ ବୈକୁଣ୍ଠପତି ନିରାକାର ସ୍ୱାମୀ, ଯଦି ପ୍ରକୃତ ଯଦି କୃଷ୍ଣ ରୂପରେ ତଥା ମୋର୍ ପୁଅ ସକାଶେ ତମକୁ ଯଦି ପାଇଛେ, ମତେ ଛଳନା ନାଇଁ କରବ ପ୍ରଭୁ ବୋଲିକିରି ଯେତେବେଳେ କି ଯଶୋଦା ରହି ଦହିକିରି କାନ୍ଦି କରି ତା ସ୍ତନକେ ଯେତେବେଳେ କି ଚିପି ଦେଇଛେ, କୃଷ୍ଣଙ୍କର ତୁଣ୍ଡ ହେଇକିରି କ୍ଷୀର ଉଛଲି ଗଲା। ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମା, ସେନ୍ତା ମମତାମୟୀ ମାକେ ବିପିନର ଲକ୍ଷେ ମୁଡ଼ି ଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ଇଟା ହେଲା କଲି ଯୁଗ। ହଁ, ହଁ, ହଁ। ସତ୍ କହିଲେ ସତ୍ୟାନାଶ, ହଁ, ହଁ। ଆର୍ ଅସତ୍ କଥା କହିବ ବୋଲେ ବୈକୁଣ୍ଠ ବାସ। ବାବୁରେ, ତେଣୁକରି ମର୍ତ୍ତ୍ୟମଣ୍ଡଳେ ଦେହ ବହି, ଆର୍ ଦେବତା ହେଲେ ହିଁ ମରଇ। ଇ କଲି ଯୁଗ ସେଥିର୍ ଲାଗି ରେ ପିଲା, ଦେବତା ମଲେ ଇ କଲି ଯୁଗେ ନି ରହେବାର। କାରଣଟା କାଣା? ଏଇ କଲି ଯୁଗର ଭାବାର୍ଥ ହେଲା ଏ କଲି କେ ଯୁଗ। କଲି କେ ଯୁଗିକରି ଚଲବୁ ତ ଚଲି ପାରବୁ। ହଁ। 2-4 ଦିନ ପରେ ପଟ। ବାବୁରେ, ତେଣୁକରି ଚୈତନ୍ୟ ମହାପ୍ରଭୁ କହିଛନ୍, ହଁ, ହଁ। ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଆଚ୍ଛା, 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 ଆଚ୍ଛା। ଛବିଳ ବର୍ଣ୍ଣବୋଧରେ ପ୍ରମାଣ ଦେଇଛନ୍ କବି। କାଁ ବୋଲି? ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମେଶ୍ୱର ଦେଖୁଛନ୍ତି ତତକ୍ଷଣେ। ବାବୁରେ, ଛବିଳ ମଧୁ ବର୍ଣ୍ଣବୋଧ ପଢିଛୁ? ଲାଷ୍ଟ କେ ଲାଷ୍ଟ ପଦେ ଅଛେ, ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଓହୋ! ଜଗତର କର୍ତ୍ତା ପରମେଶ୍ୱର ଦେଖୁଛନ୍ତି ତତକ୍ଷଣେ। ଆହା। ଯାହା କରୁଛୁ, ହଁ। ଯାଣା କରବା ଲାଗି ଚାହୁଁଛୁ, ବେଶ, ବେଶ। ଯାଣା କରମି ବୋଲି ଭାବୁଛୁ, କିଏ ଦେଖୁଛେ? କିଏ ଦେଖୁଛେ? ସକାଳ ପାଲା ଖାଇ ଆଡୁ ସିଆଡୁ, ବେଲ ବୁଡଲା ଖାଇ ଆଡୁ ବୁଡୁସି। ଓହୋ, ସୂର୍ଯ୍ୟ ଭଗବାନ। ବାବୁରେ, ତେଣୁ କରି ହଁ, ହଁ। ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଓହୋ! ଯାହା ବି କରୁଛୁ ତୋର ଲାଗି କରୁଛୁ ରେ, ଆରେ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଯାହା ବି କରୁଛୁ ତ ତୋର ଲାଗି କରୁଛୁ। କାଁ କରବା କି କୃଷ୍ଣା ଭଲିଆ ଥୁତନା ଫଟେ ହେବୁ କହ। ବାବୁରେ, ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଏ ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ, ଦିନେ ଦେଖିବେ ଲୋକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖିବେ ଲୋକେ। ବାବୁରେ, ଦିନଟେ ଭଗବାନ ଭଲିଆଟା, ଇ କଲିଯୁଗର ମନୁଷ ତ ଛାଡ଼ି ଦିଅ, ଦିନଟେ ଭଗବାନ ଭଲିଆ ଲୋକ୍ ଏନ୍ତା ଲୁକିକିରି କାମଟେ କରିଥିଲେ, ଲୁକିକିରି କାମଟେ କରିଥିଲେ। ବାବୁରେ, ହେ ଭଗବାନ ଲୁକିକିରି କାମଟେ କରିଥିଲେ, ଏ ଭଗବାନକେ ଫେନ୍ ଜଣେ ମାରି ଦେଇଥିଲା। କିଏ ପିଲା? କିଏ? ଆରେ ଲୁକି ଲୁକି କରି ମାରିଥିଲେ ରାମ, ଆରେ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଓହୋ! ଆରେ ସେଥୁ ଲାଗି ବୋଲି ହେ ସୁମନ୍ତ ଶବର, ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ହଁ, ହଁ। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ଓଏ ହୋଏ! ବାବୁରେ, ସୁଗ୍ରୀବ ସଙ୍ଗେ ରାମଚନ୍ଦ୍ର ଯେତେବେଳେ ମୈତ୍ର ଭାବ କଲେ, ହଁ, ହଁ, ହଁ। ଯେତେବେଳେ ବାଲିକେ ମାରବାର ଲାଗି, ହଁ, ପିଲା। ସଖା, ହଁ, ହଁ। ସୁଗ୍ରୀବ ସଙ୍ଗେ ମୈତ୍ର ଭାବ ଯେତେବେଳେ କରିଛନ୍, ଓଏ ହୋଏ! ମୈତ୍ରର ଶତ୍ରୁ ତ ଶତ୍ରୁ ନାଇଁ ହେଲେ ବି ଶତ୍ରୁ ନା। ହଁ, ହଁ, ହଁ। ବାବୁରେ, ହଁ, ହଁ। ତେଣୁ କରି ଲୁକି ଲୁକି କରି ମାରିଥିଲେ ରାମ। ହଁ। ବାଲିକେ ଯେତେବେଳେ ରାମ ମାରିଥିଲେ, ହଁ, ହଁ। ଗୁଟେ ଲିମ୍ବ ଗଛ ବାହାଡ଼ ତଲେ ଲୁକି କରି ହଁ, ହଁ। ବାଲିକେ ମାରିଥିଲେ। ହଁ, ପିଲା। ହେଲେ ବାବୁ, ଲୁକି କରି ମାରିଥିଲେ ବୋଲିକିରି, ହଁ, ହଁ। ବାଲିର ପୁଅ ଅଙ୍ଗଦ ମନେ ଚିନ୍ତା କଲା, ପ୍ରଭୁ। ହଁ, ହଁ, ହଁ। ମନ ଭିତରେ ଏଇଟା ଭାବୁଛେ। ଓଏ! ତତେ ମୁଇଁ ପିଟି କାନ ନି ପାରବାର। ହଁ। ହେଲେ ମୋର ମନ ଭିତରେ ଯଦି କିନା ହୁଡୁଛେ, ହଁ। ସେ ହୁଡାଟା ତୁଇ ମୋର କ୍ରୋଧ ମନେ ହେଲେ ଟିକେ ନି ଚିନ୍ତା କରୁଥିବୁ। ବାବୁରେ, ହେନ୍ତା ହଁ, ହଁ। ରାମଚନ୍ଦ୍ର ତ ଅନ୍ତର୍ଯାମୀ ପୁରୁଷ। ହଁ, ହଁ। ରେ ଅଙ୍ଗଦ, ତୋର ମନ ଭିତରେ ଯେନ୍ ନିଆଁଟା ଜଲୁଛେ, ହେଟା ତୁଇ ଦ୍ୱାପର ଯୁଗେ ସତ୍ ହେବା, ଇ ଯୁଗେ ନୁହେଁ ସେ ବୋଇଲେ, କେତେଲକେ ସତ୍ ହେବା? ଓଏ! ମୋର ଯଦୁବଂଶ ମାରିକିରି ନିପାତ କରି ଏତେଲକେ ବି ଶିଆଲି ଲଟାରେ ଦୁଲି ଦୁଲୁଥିମି। ଓଏ ହୋଏ! ତୁଇ ସୁମନ୍ତ ଶବର ଖଣ୍ଡ ଜାରା ଶବର ରୂପେ ଜନ୍ମ ହେବୁ। ହଁ, ପିଲା। ତୋର ଶରବିଦ୍ଧରେ ମୁଇଁ ମୋର ପିଣ୍ଡ ଛାଡ଼ି, ମୋର ପିଣ୍ଡରୁ ପ୍ରାଣ ପଲାବା ବୋଲିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ହଁ, ହଁ। ତେଣୁ କରି ମୁଇଁ କଳି ଯୁଗରେ ତାର ବ୍ରହ୍ମ ରୂପରେ ରହିମି ବୋଇଲେ। ହଁ, ହଁ। ସଖା, ହେନ୍ତା କଥା। ଆଚ୍ଛା, ଆଚ୍ଛା। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଏତେ ଲାଗି ବୋଲି ସୁମନ୍ତ ଶବର, ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଦେଇଥିଲେ ପାଇବୁନି ତିଲେ ଦାଇ, ଦେଇଥିଲେ ପାଇବୁନି ତିଲେ ଦାଇ, ବୁନି ତିଲେ ଦାଇ, ବୁନି ତିଲେ ଦାଇ। ହେତୁକ ସେ ଦ୍ରୌପଦୀକେ, ହେତୁକ ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ବାବୁରେ, ଆର୍ ଦିନଟେ କାଣା ହେଇଥିଲା? କାଁ ହେଇଛେ? ଆରେ ଯୌବନର କରବେ ଗାନ୍ଧାରୀ ମାଲା, ଆର୍ କଇଁଛର ସହେ ପିଲାକେ ରେ ବାବୁ, କଇଁଛର ସହେ ପିଲାକେ। ଓହୋ! ଆରେ ହେତୁ ଲାଗି ବଳି ତାର ସହେ ପିଲା, ଆର୍ ମଲେ ହେ ମହାଭାରତ ରେ ବାବୁ, ମଲେ ହେ ମହାଭାରତ। ବାବୁରେ, ଇ ଯୌବନର ଗର୍ବକେ ନେଇ କରି ଦିନେ ଗାନ୍ଧାରୀ କାଣା କଲା? କାଁ କଲେ? ତାର ଯୌବନ ଗର୍ବ ଉଛଲି ଯାଉଥା କିନି। ହଁ, ହଁ। ତାର ସାଙ୍ଗ ସହେଲୀ ମାନକୁ ଧରିକିରି ଦିନଟେ ବୁଲି ଯାଇଥିଲା। ଯେତେକେ ବୁଲି ଯାଇଛେ, ହଁ, ହଁ। ସେ ସମୟରେ କେଛୁ, କଇଁଛ ମାନେ କେଛୁ, କେଛୁ 100ଟା ଅଣ୍ଡା ଦେଇଥିଲା। ହେ 100ଟା ଅଣ୍ଡାକେ ଗାନ୍ଧାରୀ କେନ୍ତା କଲା ଜାନଛୁ? କାଁ କଲା? ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନିକରି ଉତକି ଉତକି, ଉତକି ଉତକି ସବୁ ଅଣ୍ଡାକେ ଫଟେଇ ଦେଲା ପିଲା। ସବୁ ଯାକ ଫର୍ଚା। ହଁ, ହଁ। ହଁ, ହଁ। ତେଣୁ କରି ସେ କେଛୁ ଅଭିଶାପ ଦେଇଥିଲା ଗାନ୍ଧାରୀକେ, ରେ ଗାନ୍ଧାରୀ। କାଁ ବୋଲି ଦେଇଥିଲା? ତୁଇ ମୋର୍ 100ଟା ଅଣ୍ଡା ଯେନ୍ ଫଟେଇ କରି ବିଦରେଇ ଦେଲୁ, ଇଟା ମୁଇଁ 100ଟା ପିଲା ପାଇଥିତି। ହଁ, ହଁ। ଇ ମୋର୍ 100 ପିଲାକେ ମୋର୍ ଆଖି ସାମନାରେ ମାରିଦେଲୁ। ଯା, ତୋତେ ଅଭିଶାପ ଦଉଛେ। ହଁ, ହଁ। ତୋର୍ କୁଳରେ ବି 100ଟା ପୁତ୍ର ଜନ୍ମ ହେବେ। ହଁ, ହଁ। ହେଲେ ତୁଇ ଜିଁ ଥାଉନ୍ ଥାଉନ୍ ତୋର୍ ପୁଅ ମାନଙ୍କର ପ୍ରାଣ ଯିବାରଟା ଖାଲି ଶୁନବୁ ବେଲି। ବାବୁରେ, ସେଥିଲାଗି ବୋଲି ଦୁର୍ଯ୍ୟୋଧନ ମାନେ 100 ଭାଇ ହଁ, ହଁ। ମହାଭାରତ ଯୁଦ୍ଧରେ ହଁ। 100 ଭାଇ ତାକର ପିଣ୍ଡରୁ ପ୍ରାଣ ପଲେଇ ଯାଇଛେ। ହଁ। ହେ ଅଭିଶାପ ବଳରୁ। ହଁ। ହେତୁ ଲାଗି କାର ପର ଚିନ୍ତା ନି କବୁ। ନାଇଁ, ନାଇଁ, ନାଇଁ। ଭଲର ଚିନ୍ତା କବୁ। ଆଜ୍ଞା। ନି ହେଲେ ହରିର ଚିନ୍ତା କରବୁ। ଆଜ୍ଞା। ବାବୁରେ, ଦେଇଥିଲେ ପାଇ, ଆର୍ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ବାବୁରେ, ହେତୁକ ସେ ଦ୍ରୌପଦୀକେ, ହେତୁକର ବିପିନର ଲେଖାକେ ଯେ ଦିନେ ଦେଖବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ, ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ହରି ହେ ଶୁକ ମୁନିଙ୍କୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ ଶୁକ କହୁଛି।